ଜୟ ମା ରୁଦ୍ରକାଳୀ କି ଜୟ। ଜୟ ମା ରୁଦ୍ରକାଳୀ କି ଜୟ। ଜୁହାର ସମସ୍ତଙ୍କୁ, ଆମର ଦର୍ଶକ ମାନକେ। ଜୟ ମା ରୁଦ୍ରକାଳୀ ଦଣ୍ଡ ପାର୍ଟି ଆଜି ତାଲବେଡ଼ା ଯାଉଛୁ, ଘଣ୍ଟାପଡ଼ା ତାଲବେଡ଼ା। ଆପଣମାନେ ଆସୁନ୍, ମଉଜ କର୍ମା, ମସ୍ତି କର୍ମା, ନାଚମା, ଗାଏମା। ଆଉ ମୁଇଁ ପରିଚୟ କରାମି, ଆମର ଗୁରୁ ବାପାଟେ ଆଇଛନ୍, ନବଦୀପ ପ୍ରଧାନ, ସେ ମୋର୍ ଗୁରୁ ବାପାଟେ ଆଇଛନ୍, ତାକର୍ ସାଙ୍ଗେ ଟିକେ ପରିଚୟ କରାମି। ବହୁତ ଦିନ ପରେ ଆମର ଗୁରୁ ଆଇଛନ୍ ଯେହେତୁ, ତାକର୍ ମୁହଁନୁ ପଦେ ଅଧେ ଶୁନମା। ହଁ, ତ କହେବାର୍କେ ଗଲେ ଦଣ୍ଡ ଯେନ୍, ଦଣ୍ଡ ଜଗତରେ ଦେଖବାର୍କେ ଗଲେ ବା କହେବାର୍କେ ଗଲେ ଅନେକ ଅନେକ ପ୍ରକାର ଦଣ୍ଡ ଅଛନ୍, କିନ୍ତୁ ଆମର୍ ଇ ଦଣ୍ଡ ଦେଖବାର୍ ଲାଗି, ଶୁନବାର୍ ଲାଗି ସମସ୍ତଙ୍କର୍ନୁ ଅଲଗା ପ୍ରକାର ହେବା ବୋଲି ମୋର୍ ଆଶା ଏବଂ ବିଶ୍ୱାସ। ଧନ୍ୟବାଦ, ମୋର୍ ଗୁରୁ ବାପାକେ କୋଟି କୋଟି ପ୍ରଣାମ। ଆଉ ମୁଇଁ ମୋର୍ ରାଧା ଭାଇକେ କହେମି, ସେ ପଦେ ନ କହେବେ, ଆରୁ ପଦେ ଦେବେ ଆଜକା ମୋର୍ ଅନିଲ ଭାଇ। ଆରୁ ମୋର୍ ପିଲା ଅଛେ, ଇଟା ମୋର୍ ପୁତ୍ରା, ଇଟା ମୋର୍ ପୁତ୍ରା ଢୁଲିଆ, ଇଟା ଢୁଲିଆ, ଲିସାନ ସବୁ, ଇଟା ଗୁଟେ ଅଲରାଉଣ୍ଡର ବ୍ୟାଟ୍ସମ୍ୟାନ୍, ହେଲା। ଆପଣମାନେ ଆସୁନ୍, ନାଚମା, ଗାଏମା, ମଉଜ ମସ୍ତି କର୍ମା। ଆରୁ ମୁଇଁ ମୋର୍ ଅନିଲ ଭାଇକେ କହେମି, ପଦେ ଦେବେ ମୋର୍ ଅନିଲ ଭାଇ। ଆଉ ରାଧା ଇଟା। ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ଭଲ୍ ଅଛେ, ଆପଣମାନେ କେନ୍ତା ଥିବେ? ସମସ୍ତେ ଭଲ୍ ଥିବେ ବୋଲି ମୋର୍ ଆଶା। ଆର୍ କାଣା କହେମି, ଆଜ୍ ତ ତାଲବେଡ଼ା ପ୍ରୋଗ୍ରାମ ଯାଉଛୁ, ଏନ୍ତା ସଡନ ପ୍ରୋଗ୍ରାମଟେ ହେଇଯାଇଛେ। ଗୁଟେ ଗୀତଟେ ଗାଇକି ଶୁନାମା। ଏ ବେଲା ଇଆଡ଼େ ଟିକେ ଆ, ଗୀତଟେ ଗାଏବେ ମୋର୍ ରାଧା, ବଜାବୁ ଟିକେ, ହଁ, ଓଏ। ଚାଲୁ, ଚାଲୁ। ଗାନାଟେ ଗାଇସି। ଆଜ୍ଞା ମାନକୁ ମୁଇଁ ରାଧା ଜନ୍ମ ଟିକେ ବୁଝାବାକେ ଯାଉଛେ। ଢୁଲିଆ ମାମୁ ଟିକେ ଭଲ୍ କରି ବଜାବ। ହଁ। ଶୁଣ ବିଦୁଷ ହେ, ରାଧା ଅକ୍ଷର ସାରାଂଶ। ହଉରେ। ଶୁଣ ବିଦୁଷ ହେ, ରାଧା ଅକ୍ଷର ସାରାଂଶ। ରା ଅକ୍ଷରେ ନାରୀ ଅର୍ଥକୁ ବିଚାରି ମା, ଅର୍ଥକୁ ବିଚାରି। ଢୁଲିଆ ନାଇଁ ଆଇବା, ତାର୍ ନୂଆ ଢୁଲିଆ ଟିକେ ଟ୍ରେନିଂ କରୁଛୁ। ହଁ ଗୋ। ରା ଅକ୍ଷରେ ନାରୀ ଅର୍ଥକୁ ବିଚାରି ମା, ଅର୍ଥକୁ ବିଚାରି। କାଠି ଅଟେ ପୁରୁଷ। ଶୁଣ ବିଦୁଷ ହେ, ରାଧା ଅକ୍ଷର ସାରାଂଶ। ଆର୍ କାଣା ଗାମି, ରାତି ପ୍ରୋଗ୍ରାମ ହେବା, ସବୁ ଅପଲୋଡ କରମୁ, ଏଟା ଆଜି ଏତେ ଝଲକ। ଧନ୍ୟବାଦ। ସମସ୍ତେ ଆସୁନ୍, ସମସ୍ତେ ଆସୁନ୍, ନାଚମା, ଗାଏମା, ମଉଜ ମସ୍ତି କର୍ମା। ତାଲବେଡ଼ା ଗାଁକେ, ଘଣ୍ଟାପଡ଼ା ତାଲବେଡ଼ା, ଆମର୍ ଜୟ ମା ରୁଦ୍ରକାଳୀ ଦଣ୍ଡ ପାର୍ଟି, ମଉଜ ମସ୍ତି କର୍ମା, ଏନ୍ଜୟ ବି କର୍ମା। ଜୟ ମା ରୁଦ୍ରକାଳୀ କି ଜୟ।